ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ରବିବାରର ଦିନ ଥିଲା, ଆଉ ସଣ୍ଡେ ଦିନ ତ ମଟନ୍ ସ୍ପେଶାଲ୍ ହେସି। ତ ଇଟା ମୁଇଁ ମଟନ୍କେ ଘରର୍ ସିମ୍ପଲ୍ ଷ୍ଟାଇଲ୍ରେ ମୁଇଁ ବନାବାର୍ ଲାଗି ଚେଷ୍ଟା କରିଛେଁ। ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ସିଓର କମେଣ୍ଟ। ଆଉ ଇଟାକେ ମୁଇଁ ପହଲା ସିଝେଇ ଦେସି। ସିଝାବାର୍ ଲାଗି ଇଟା ମୁଇଁ ପ୍ରେସର୍ କୁକର୍ରେ ତେଲ୍ ଟିକେ ଦେଇକରି, ସବୁ ଗରମ ମସଲା ଦେଇକରି ଭାଜି ଦେଇଛେଁ। ଆଉ ସିଟି ଲଗାବାର୍ ଲାଗି ରଖିଦେଇଛେଁ। ଆଉ ଗୁଟେ କଢ଼େଇରେ ମସଲା ରେଡ଼ି କରବାର୍ ଲାଗି ଇଟା ମୁଇଁ ପିଆଜକେ ଭାଜୁଛେଁ। ପିଆଜକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜିଛେଁ। ତାର୍ ବାଦ୍ ଇଟା ସେଇ ନର୍ମାଲ୍ ଘରର୍ ମସଲା, ଲେସୁନ୍, ଅଦା, ସୁର୍ସୋ, ଜିରା ଆଉ କଞ୍ଚା ଲଙ୍କା ଦେଇ ଆଉ ଶୁଖା ମିର୍ଚା ଦେଇକରି ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଇଟା କଷୁଛେଁ। ଆପଣଙ୍କୁ ଯେନ୍ତା ଭେରାଇଟିର ମସଲା ପସନ୍ଦ, ଆପଣ ଆପଣଙ୍କର ହିସାବରେ ଦେଇପାରବେ। ମତେ ଯେନ୍ତା ପସନ୍ଦ ମୁଇଁ ଦେଇଛେଁ। ଦେଖୁନ୍, ମୋର୍ ମଟନ୍ଟା ବି ସିଝି, ମୋର୍ ମସଲାଟା କଷି ହେଇଗଲା ବାଦ୍ ମୁଇଁ ସେଥିରେ ନୁନ୍, ହଲ୍ଦି ପାଉଡର, ମିର୍ଚା ପାଉଡର, ଧନିଆ ପାଉଡର, ଜିରା ପାଉଡର ଆଉ ଗରମ ମସଲା ଆଉ ମିଟ୍ ମସଲା ଦେଇକରି ମୁଇଁ ମସଲାକେ ଆଉ ଟିକେ କରି କଷି ଦେଇକରି ଯେନ୍ତା ସବୁ ମସଲାଟା ଭଲସେ ଭେଦି ଯିବା ଆଉ ମସଲାଟା କଷି ହେଇଯିବା। ତାର୍ ବାଦ୍ ସିଝେଇଥିଲି, ସେଟାକେ ମୁଇଁ ପକେଇଦେମି। ମାନେ ମଟନ୍ର କ୍ୱାଲିଟି ଉପରେ ଡିପେଣ୍ଡ କରୁଛେ କେତେଟା ସିଟି ଯେ। ମୋର୍ ମଟନ୍ଟା ଭଲ୍ ଥିଲା, ସେଥିର୍ଲାଗି ମୋର୍ ଚାରିଟା ସିଟିରେ ସେଟା ସିଝି ଯାଇଛେ। ମତେ ଆଲୁ ବି ପସନ୍ଦ, ମୁଇଁ ସେଥିର୍ଲାଗି ଆଲୁ ବି ମିଶେଇଛେଁ। ଆପଣ ଯଦି ପସନ୍ଦ ନାଇଁ କରନ୍ ତ ସ୍କିପ୍ କରବେ, ବାକି ଆଲୁ ଦେଲେ ତାର୍ ଟେଷ୍ଟଟା ବଢ଼ିଆ। ଆଉ ମୋର୍ ଚ୍ୟାନେଲ୍ରେ କେହି ବି ଯଦି ନୂଆ ଅଛନ୍ ବେଲେ please like, share and subscribe କରବାର୍ ଲାଗି ନାଇଁ ଭୁଲବେ। ଆପଣଙ୍କର ସପୋର୍ଟର ବହୁତ ଦରକାର ଅଛେ। ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ମୋର୍ ଭିଡ଼ିଓସ୍ ମାନେ କେନ୍ତା ଲାଗୁଛେ ଯେ କମେଣ୍ଟ କରି କରି ସିଓର ବତାବେ। ଆଉ ଆଗକେ ବଢ଼ବାର୍ ଲାଗି ମୋଟିଭେଟ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲସେ ଥିବେ, ମା ସମଲେଇ ସମସ୍ତଙ୍କୁ ଖୁସିରେ ରଖିଥିବେ। ଇଟା ଦିନ ବେଲେ ମଟନ୍ଟା ହେଇଥିଲା, ଆଉ ରାତିରେ ବରାତି ଗୁଟେ ହେଇଥିଲା ଆମର୍ ହସ୍ପିଟାଲର ଷ୍ଟାଫ୍ ଜଣକ। ଆଉ ମଟନ୍ ତ ବହୁତ ଟେଷ୍ଟି ହେଇଥିଲା। ଦିନ ବେଲେ ମଟନ୍ଟା ଖାଇଥିଲି, ଆଉ ରାତିରେ ଯାଇକରି ବି ଆମର ହସ୍ପିଟାଲ ଷ୍ଟାଫ୍ ଜଣେ ଥିଲେ, ତାଙ୍କର ବରାତି ଇ ବଙ୍ଗୋମୁଣ୍ଡାରୁ ହିଁ ପାଖେ ହେଇଥିଲା, ଭାଲୁମୁଣ୍ଡା ବୋଲସନ୍। ସେନକେ ଯାଇଥିଲୁ, ସେନେ ବି ମଟନ୍ ହେଇଥିଲା, ସେନର୍ ବି ମଟନ୍ ବହୁତ ଟେଷ୍ଟି ଥିଲା। ତ ଦେଖୁନ୍, ଆମେ ବରାତିରେ ଯାଇକରି କେନ୍ତା ମଜା କରିଛୁଁ ଯେ, ଆଗକେ ଭିଡ଼ିଓକେ ଦେଖୁନ୍। Thank you.